ଘରେ ଠିଆ। କେତେ ଆଶା କରି ମାମୁଁ ଘର ବୋଲି ଆସିଥିନୁ। ଆଗୋ ତୁମର ଭଞ୍ଜା ମୁଇଁ ଯାଇଛେଁ, ମୋର୍ ନା କୃଷ୍ଣଚନ୍ଦ୍ର ବି ମାନେ କାଁ କାଁ ବୋଲୁଥିଲେ। ଚୋର ମାଗଲ କୁକୁର, ମୋର୍ ଭଞ୍ଜା କାହିଁ ଆବେ ଏତେ? ହେମନେ ତ ଛୋଟେ ଅଛନ୍, ହେମନେ ରାତି ସେ କାହିଁ ଆବେ ଗୋ? ଆମେ କେନ୍ତା କି ଚିହ୍ନିମୁ ମୋର୍ ମାଇଁ ଘରେ ବୋଲି କରି? ଯଦି ମୋର୍ ମାଇଁ ହେଇଥିଲେ, ମୋର୍ ଭଞ୍ଜା ଘରେ ଆସିଛେ ବୋଲି କେତେ ଲାଡ଼ ଗେଲେ କରି ମତେ ଘରକେ ନେଇଥିତେ। ମତେ ଯେନେ ହେଲା ନବ ଜର ମୋର୍ ଗଲା ରୋହାର। ମତେ ଯେନ୍ ହେଲା ନବ ଜର। ଗୋପେ ପଡ଼ଗି ହାକାର ମୋର୍ ଗଲା ରୋହାର। ଗୋପେ ପଡ଼ଗି ହାକାର ମୋର୍ ଗଲା ରୋହାର। କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ମତେ ଯେନ୍ ହେଲା ନବ ଜର ମୋର୍ ଗଲା ରୋହାର। ମତେ ଯେନ୍ ହେଲା ନବ ଜର ମୋର୍ ଗଲା ରୋହାର। ମତେ ଯେନ୍ ହେଲା ନବ ଜର। ଗୋପେ ପଡ଼ଗି ହାହାକାର ମୋର୍ ଗଲା ରୋହାର। ଗୋପେ ପଡ଼ଗି ହାହାକାର ମୋର୍ ଗଲା ରୋହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ଯେତେବେଲେ ମତେ ନବଜର ହେଲା, କିଏ ମତେ ନବଜର କରିଥିଲା ଯେ କହେବ? କାଁ ହେଲା ଯେ ମତେ ନବଜର ହୋଇଥିଲା? ଆଗୋ କାଁ ମାସେ ନବଜର ହୋଇଥିଲା ମତେ। ଆରେ ଗୁଟେ ଗୁଟେ କରି ମାଇଁ କହିଦେବୁ ମତେ। ଆରେ କାଁ ମାସେ ନବଜର ହୋଇଥିଲା ମତେ। ଆରେ ଗୁଟେ ଗୁଟେ କରି ମାଇଁ କହିଦେବୁ ମତେ। ଶୁଣିବେ ସର୍ବନାରୀ ନର ମୋର୍ ଗଲା ରୋହାର। ଶୁଣିବେ ସର୍ବନାରୀ ନର ମୋର୍ ଗଲା ରୋହାର। ମତେ ଯେନ୍ ହେଲା ନବଜର। ଗୋପେ ପଡ଼ଗି ହାହାକାର ମୋର୍ ଗଲା ରୋହାର। ଗୋପେ ପଡ଼ଇ ହାକାର ମୋର୍ ଗଲା ରୋହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ମତେ ଯେ ନବଜର ହେଇଥିଲା, କାଁ ମାସେ ନବଜର ହେଇଥିଲା, କେନ୍ ପକ୍ଷ ଲାଗିଥିଲା, କାଁ ଦିନ ଥିଲା ଯେ କହେବ? ଆଗୋ ବଇଦ ହଣିଆ କିଏ ଆସିଥିଲା ମାଇଁ, ଆର୍ ସେତେବେଲେ କାହାର କୁଲେ ମୁଇଁ ଥିଲି ରହି। ଆଗୋ ବଇଦ ହଇଣ କିଏ ଆସିଥିଲା ମାଇଁ, ଆର୍ ସେତେବେଲେ କାହାର କୁଲେ ମୁଇଁ ଥିଲି ରହି। ବଇଦ ଦେଖେ ନାଡ଼ି ମୋର, ମୋର୍ ଗଲା ରୋହାର। ରଚ, ରଚ। ବଇଦ ଦେଖେ ନାଡ଼ି ମୋର, ମୋର୍ ଗଲା ରୋହାର। ମତେ ଯେନ୍ ହେଲା ନବଜର। ଗୋପେ ପଡ଼ଇ ହାହାକାର ମୋର୍ ଗଲା ରୋହାର। ଗୋପେ ପଡ଼ଇ ହାହାକାର ମୋର୍ ଗଲା ରୋହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ଯେତେବେଲେ ମତେ ନବଜର ହେଇଥିଲା, ବଇଦ ହେଇକିରି ଆମର୍ ଘରକେ କିଏ ଆସିଥିଲା ଯେ କହେବ? କିଏ ବଇଥିଲା ତାର ନାଁ କହବ, କିଏ ଆସିଥିଲା ଯେ? ବଇଦ ବୁଢ଼ା ଆସଲା, ମୋର୍ ହାତକେ ଧରିକି କାଁ ବଏଲା ଜାନିଛୁ ରେ ବାବୁ? କାଁ ବଏଲା? ଆଗୋ ବଇଦ ବଇଲା ନୂଆ କୁମ୍ଭ ଗୁଟେ ଆଣ। ଆରେ କିଏ କୁମ୍ଭ ଆଣିଦେଲା ମୋର୍ ଗଲା ରତନ। ଆଗୋ ବଇଦ ବଇଲା ନୂଆ କୁମ୍ଭ ଗୁଟେ ଆଣ। ଆରେ କିଏ କୁମ୍ଭ ଆଣିଦେଲା ମୋର୍ ଗଲା ରତନ। କୁମ୍ଭଟାକେ କଲା ତିଆର ମୋର୍ ଗଲାର ହାର। କୁମ୍ଭଟାକେ କଲା ତିଆର ମୋର୍ ଗଲାର ହାର। ମତେ ଯେନ୍ ହେଲା ନବଜର। ଗପେ ପଡ଼ଇ ହାହାକାର ମୋର୍ ଗଲାର ହାର। ଗପେ ପଡ଼ଇ ହାହାକାର ମୋର୍ ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ବଇଦ ବୁଢ଼ା ଆସିକିରି ମୋର୍ ହାତକେ ଧରିକିରି କାଣା ବଏଲା ଜାନିଛୁ ରେ ବାବୁ? ଆଗୋ ଯଶୋଦା, ଗୁଟେ ନୂଆ କୁମ୍ଭଟେ ଆନ ବୋଲି କହେଲେ। ସେ କୁମ୍ଭଟା କିଏ ଆନିଦେଲା ଯେ କହେବ? ଆର୍ ସେ କୁମ୍ଭ ଥି କିଏ କଣା କରିଥିଲା? କେତେଟା କଣା ଥିଲା ଯେ କହେବ? ଆଗୋ ଯେତେବେଲେ କୁମ୍ଭ ଗୁଟେ ତିଆରିଲ ମାଇ, ଆର୍ ପହେଲା କରି କେନ୍ ଗୋପୀ ଗୋ ଗଲା ନୀର ନେଇ। ଆଗୋ ଯେତେବେଲେ କୁମ୍ଭ ଗୁଟେ ତିଆରିଲ ମାଇ, ଆର୍ ପହେଲା କରି କେନ୍ ଗୋପୀ ଗୋ ଗଲା ନୀର ନେଇ। ଦୁତିଏ ପଡ଼ଲା କାହାର ପାଲି ଗୋ ମୋର୍ ଗୋପର ବାଲି। ଦୁତିଏ ପଡ଼ଲା କାହାର ପାଲି ଗୋ ମୋର୍ ଗୋପର ବାଲି। କହେବ, କହେବ, କହେବ ମତେ ଖୁଲା ଖୁଲି। ଆରେ ଯେତେ ଥିଲେ ଗୋପୀ ମାନେ ସବେ ଗଲେ ହାରି। ଆରେ ଖାକେ କୁମ୍ଭ ଧରି ତୁମେ ଗଲ ରାଧା ଗୁରି। ଆରେ ଯେତେ ଥିଲେ ଗୋପୀ ମାନେ ସବେ ଗଲେ ହାରି। ଆରେ ଖାକେ କୁମ୍ଭ ଧରି ତୁମେ ଗଲ ରାଧା ଗୁରି। କାଏଁ କାଏଁ ନାମ ଜପ କଲ କେତେ ଥର ମୋର୍ ଗଲା ହାର। କାଏଁ କାଏଁ ନାମ ଜପ କଲ କେତେ ଥର ମୋର୍ ଗଲା ହାର। ମତେ ଯେନ୍ ହେଲା ନବଜର। ଗପେ ପଡ଼ଇ ହାହାକାର ମୋର୍ ଗଲାର ହାର। ଗପେ ପଡ଼ଇ ହାହାକାର ମୋର୍ ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ଯେତେବେଲେ କୁମ୍ଭ ଗୁଟେ ତିଆର କରି ଆନଲେ ରେ ବାବୁ, ପହେଲା କରି ସେ କୁମ୍ଭକେ ଧରିକିରି ଗୋପୁରର୍ କେନ୍ ଗୋପୀ ପହେଲା ପାଏନ୍ ନେଇ ଯାଇଥିଲା ଯମୁନାକେ? ତାର୍ ନାଁ କହବ, କିଏ ପହେଲା କୁମ୍ଭ ଧରିକିରି ଯମୁନାକେ ପାଏନ୍ ନେଇ ଯାଇଥିଲା? କିଏ ନେଇକିରି ଯାଇଥିଲା ଯେ କହେବେ? ଆର୍ ଯେତେ ଥିଲେ ଗୋପୁର ଗୋପୀ ମାନେ ସମସ୍ତେ ହାରି ଯାଇଥିଲେ। କିଏ ଗଲେ କୁମ୍ଭ ଥି ପାଏନ୍ ଆନି ନାଇଁ ପାରଲେ। ଯେତେବେଲେ ସବେ ହାରିଗଲେ, ଲାଷ୍ଟକେ ମାଇ ଘରେ ସେ କୁମ୍ଭ ଧରିକିରି ଯମୁନାକେ ପାଏନ୍ ନେଇ ଯାଇଥିଲେ। ଯେତେବେଲେ ସେ କୁମ୍ଭ ଧରିକିରି ଯମୁନାକେ ପାଏନ୍ ନେଇଥିଲେ, ଯମୁନାନେ ପାଏନ୍ ବୁଡ଼ାଲା ବେଲକେ କାହାର କାହାର ନାକେ ଜପଲ, ଆର୍ ସେ କୁମ୍ଭ ଥି ପାଏନ୍ ବୁଡ଼େଇଥିଲ ତାର୍ ନାଁ କହ। କାହାର କାହାର ନାକେ ପାଏନ୍ ବୁଡ଼େଇଥିଲ? ଆଗୋ କେଉଁ ପୁରାଣରେ ମାଇ ଇ କଥା ରହିଛି? ଆର୍ ଅଏଁଠୁ ବୋଲୁଛେ ମତେ କହ ବାଛି ବାଛି। ଆଗୋ କେଉଁ ପୁରାଣରେ ମାଇ ଇ କଥା ରହିଛି? ଆରେ ଅଏଁଠୁ ବୋଲୁଛେ ମତେ କହ ବାଛି ବାଛି। ରହିଛି କେତେ ପୃଷ୍ଠା ଠାର ମୋର୍ ଗଲାର ହାର। ରହିଛି କେତେ ପୃଷ୍ଠା ଠାର ମୋର୍ ଗଲାର ହାର। ମତେ ଯେନ୍, ମତେ ଯେନ୍, ମତେ ଯେନ୍ ହେଲା ନବଜର। ଗପେ ପଡ଼ଇ ହାହାକାର। ମୋର୍ ଗଲାର ହାର। ଗପେ ପଡ଼ଇ ଗାକାର ମୋର୍ ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। କାହାର କାନ୍ନା ଜପିକରି ସେ କୁମ୍ଭରେ ପାନି ବୁଡ଼େଇଥିଲେ ଯେ କହେବ? ଆଉ ଏଟା କେନ୍ ପୁରାଣନେ ଅଛେ, ଟିକେ ଆସୁ ତ ଦେଖୁଁ। ଟିକେ ଆସୁ। ତୋର ବୁଆ ଲାଗାର। ଯେଟା କହେଲା ଘରକେ ଯିବ ତ। ଆଗ ପହଲା ଉତ୍ତର ଆସୁ, ଉତ୍ତର ଆସୁ ଆମ। କହ, ତୁମର କ୍ୟା ମନ ଗୋ? କୁକୁର ସିନା ମଲା ଯେ ଖାର ଗଦା ତେ ଶୋଇଲା, ତୁଇ କେନ ଶୋଇବୁ ରେ କୁହା? ମୁଇଁ କେନ ଶୋଇଲି? ହଏ। ଅଙ୍ଗନବାଡ଼ି ସେଣ୍ଟର। ହଏ, ଅଣ୍ଡା ଖାଇବୁ ଦେବେ। ତତେ ଲାଜ ନାଇଁ। ନା ଲୋ ବହୁ। ଓ। ଏ ବାବୁ ଘରେ ନବଜର କଥା ତମକେ ପଚରଉଛନ୍ ଲୋ। ନା ଲୋ ନନୀ। ଓ। କାଁ ହେଲା ଯେ ନବଜର ହେଲା? ମୋର୍ ବାବା ପନେ ମୋର୍ ସପନ ନଉଥିଲେ। କିଏ କଲା ଯେ ନବଜର ହେଲା ବୋଲଛନ୍? କହେଲା। ନା ଲୋ ନନୀ। ଓ। ମା ବୋଲେ ଶୁଣୁଥ ବୋଲ। ହଁ। ନନୀ। କହ, ଇମନ୍ କେ କିଏ ଡରେଇଛେ? ଟିକେ ଆସୁ, ଆସୁ, ଉତ୍ତର ଟିକେ ଆସୁ। ନନୀ ଲୋ, ହଁ। ଶୁଣୁଥ ବୋଲ। କହେଲ। ଶୁଣ ଶୁଣ ନାରାୟଣ ବାବୁ ଗୋ ମୋ ବ୍ରୟ ମୋହନ। ଶୁଣ ଶୁଣ ନାରାୟଣ ବାବୁ ଗୋ ମୋ ବ୍ରୟ ମୋହନ। ଯେତେବେଲେ ତମକୁ ନବ ଜର ହେଲା ପୁଣ। ନା ଲୋ ନନୀ, ହଁ। ଯେତେବେଲେ ମତେ ନବଜର ହେଇଥିଲା, କେନ୍ ମାସ ଥିଲା, ହଁ। କେନ୍ ପକ୍ଷ ଥିଲା, ହଁ। କାଁ ଦିନ ହେଇଥିଲା ବୋଲୁଛନ୍? ବଲ। ଭଲ କରି ଶୁଣୁଥ ବୋଲ। ମାଘ ମାସ ଶୁକ୍ଳ ପକ୍ଷ ବାବୁ ଗୋ ପଞ୍ଚମୀ ଯେ ଦିନ। ମାଘ ମାସ ଶୁକ୍ଳ ପକ୍ଷ ବାବୁ ଗୋ ପଞ୍ଚମୀ ଯେ ଦିନ। ଆର୍ ସେତେବେଲେ ତମକୁ ନବ ଜର ହେଲା ପୁଣ। ନା ଲୋ ନନୀ, ମାଘ ମାସ ଥିଲା, ହଁ। ଶୁକ୍ଳ ପକ୍ଷ ଲାଗିଥିଲା, ହଁ। ସେ ଦିନଟା ପଞ୍ଚମୀ ଦିନ ଥିଲା। ସେଇ ଦିନ ବାବୁକେ ନବଜର ଆରମ୍ଭ ହେଇଥିଲା। ଶୁଣୁଥ ଗୋ। ନନୀ, ବୈଠକରେ କିଏ ଆସିଥିଲା ବୋଲିଛନ୍? ହଁ। ଭଲ କରି ଶୁଣୁଥ ବୋଲ। ହଏ। ତୁମେ ମାୟା ଧର ପ୍ରଭୁ, ମାୟାବୀ ଆଇଲ। ତୁମେ ମାୟା ଧର ପ୍ରଭୁ, ମାୟାବୀ ଆଇଲ। ବଇଦ ହୋଇଣ ତୁମେ ଗୋ ନିଜେ ଆସିଥିଲ। ନା ଲୋ ନନୀ, ହଁ। ନିଜେ ବାବୁ ମାୟା ରୂପ କଲେ, ହଁ। ନିଜେ ମାୟା ଧଇଲେ, ହଁ। ନନୀ, ହଁ। ଆର୍ ବୈଠକରେ ନିଜେ ଆସିଥିଲେ। ହଁ। ନନୀ ଲୋ, ହଁ। ଯେତେବେଲେ ମତେ ନବଜର ହେଇଥିଲା, ହଁ। ମୁଇଁ କାହାର କୁଲେ ଶୁଇଥିଲି ବୋଲୁଛନ୍। ହଏ। ନନୀ, ହଁ। ଗୁଟେ କୃଷ୍ଣ କେ ଜର ଆନଛେ, ଆର୍ ଗୁଟେ କୃଷ୍ଣ ବୈଠକରେ ଗାଁ ଖୁଲି କିନ୍ଦରୁଛନ୍। ହଁ। ନନୀ, ହଁ। ଗୁଟେ କୃଷ୍ଣ କେ ଜର ଆନଛେ ଯେ ଯଶୋଦାର କୁଲେ ଶୁଇଛନ୍। ହଁ। ଆର୍ ଗୁଟେ କୃଷ୍ଣ ବୈଠକରେ ଗାଁ ଖୁଲି କିନ୍ଦରୁଛନ୍। ହଏଲ। ଯେ ଯଶୋଦା ମାତା ଦେଖି ପାଏସନ୍। ହଁ। ଯେ ସେତ୍କି ବେଲକେ ଡାକ୍ତର ଫାକ୍ତର ଯେତେ ଯାହା ଔଷଧ କଷା କରୁଥିଲେ ବି ନାଇଁ ଛାଡୁଥେଁ। ହଁ। ଯେତେବେଲେ ଦେଖି ପାଏସନ୍, ଯଶୋଦା ବୋଲସନ୍, "ନା ଗୋ ବୈଦ ବୁଢ଼ା, ମୋର୍ ପୁଅକେ ଜର ଆନଛେ। ହଁ। ଯେତେ ଔଷଧ କଷା କଲେ ବି ନାଇଁ ଛାଡ଼ବାର୍। ହଁ। ଆସ ତ ହାତ ଟିକେ ଦେଖିଦେବ" ବୋଲସନ୍। ହଁ। ନନୀ, ବାବୁ କାଣା ବୋଲସନ୍ ଜାନିଛ? କାଁ ବୋଲସନ୍? ଯଶୋଦାକୁ ବୋଇଲେ ଯେ ନୂଆ କୁମ୍ଭ। କଲ ନାରାୟଣ। ନା ଲୋ ନନୀ, କୃଷ୍ଣକେ କୃଷ୍ଣ ହାତ୍ ଦେଖିଛନ୍। ହାତ୍ ଦେଖଲେ ଆର୍ ବୋଇଲେ, ଗୁଟେ ନୂଆ କୁମ୍ଭଟେ ଆଣ ବୋଇଲେ। ନନୀ, ଯେତେବେଲେ ଯଶୋଦା ମାତା ନୂଆ କୁମ୍ଭ ଗୁଟେ ଆଣସନ୍, କିଏ କଣା କରିଥିଲା ଆର୍ କେତେଟା କଣା ବୋଇଥିଲେ? ନିଜେ ବାବୁ ସେତି 100ଟା କଣା କରିଥିଲେ। ନନୀ, କାଣା ବୋଇଲେ ଜାନିଛ? କାଁ ବୋଇଲେ? ଇ ମଠିଆରେ ତ ଯେ ପେନ୍ ଆନିକିରି ତୋର୍ ପୁକେ ଗୁଧାବା, ସେ ପେନ୍ ଗାଧେଲେ ତ ତୋର୍ ପୁର୍ ଜର୍ ଛାଡ଼ବା, ନାଇଁ ହେଲେ ତୋର୍ ପୁର୍ ଜର୍ ନାଇଁ ଛାଡ଼ି ବୋଇଲେ। ନା ଲୋ ନନୀ, ଏକା ଯେ ସତୀଟା ସେ ଆନି ପାରବା, ଅନ୍ୟ ଲୋକ୍ କେହି ନି ଆନି ପାରନ୍। ଚିହ୍ନିଛେ କିଏ ସତୀ ଏ? ନନୀ, ଯଶୋଦାର ଚେତା ଗୁଡ଼ୁ। ନି ହେବା ଲୋ। ମଠିଆ ଥି ଗୁଟେ କଣା ଥିଲେ ତ ଯମୁନା ଘାଟୁ ପାଏନ୍ ନି ଆସେ। ମଠିଆ ଥି ଶହ ଶହଟା କଣା, ମୋର୍ ପୁଅ କେନୁ ବାଚବା ବୋଲି ଯଶୋଦାର ଚେତା ନାଇଁ। ବାବୁ ବୋଲିଥିଲେ, ପହଲା ହେଇକରି କେନ୍ ସଖୀ ପାଏନ୍ ନେଇ ଯାଇଥିଲା ଯମୁନା ଘାଟକେ ବୋଲିଥିଲେ। ଶୁନୁଥ ବଲ। ଗୋପୀଙ୍କର ଗର୍ବ ତୁମେ ଗଞ୍ଜିଲ ମାଧରୀ। ଗୋପୀଙ୍କର ଗର୍ବ ତୁମେ ଗଞ୍ଜିଲ ମାଧରୀ। ପ୍ରଥମରେ କୁଟିଲା ଯେ ଗଲା ନୀର ନେଇ। ଖାଲି କୁମ୍ଭ ଗୋଟି ଧରି ଗୋ ଫିରିଲା ମାଧରୀ। ନା ଲୋ ନନୀ, ସେ ମଠିଆକେ ତୁମେ ବେଡ଼ସ ଟୋପ କରି। ମୋର୍ ମାସି ପୁଅକେ ମୁଇଁ ଆଗୋ ଗୁଧାମି, ପାଏନ୍ ନେଇ ଯିମି ବଲସ। ଆର୍ ସେ ମଠିଆକେ ବେଡ଼ସ ଆର୍ ଯମୁନା ଘାଟକେ ପାଏନ୍ ନେଇ ଆସ। ନାଇଁ ଆନି ପାର। ମନକେ ଦୁଃଖ କରି କରି ଫିରି ଆସ। ସଖୀମାନେ ଦେଖସନ୍ ଆର୍ ଦୂର କରି ହସି ଦେସନ୍। ମୁଇଁ ଆଘ ପାଏନ୍ ଆନମି ବଏଲା, ମଠିଆ ବେଟିକିରି ପାଏନ୍ ନେଇ ଗଲା, ନେଇ ଆନି ପାରଲା ବଲସନ୍। ଇ ଅପମାନକେ ସହି ନାଇଁ ପାରସନ୍। ଦୁଇ ନମ୍ବର କେନ୍ ସଖୀ ପାଏନ୍ ନେଇ ଯାଇଥିଲା ବୋଲିଥିଲେ। ଶୁନୁଥ, ମା ଇ ଅପମାନକେ ସହି ନାଇଁ ପାରସନ୍, କିଏ ଜାନିଛ? ଝିଅ ଅପମାନ ଦେଖି ଲାଜେ ଗଲା। ଝିଅ ଅପମାନ ଦେଖି ଜଟିଲା ଯେ ଗଲା। ଯମୁନା ଘାଟରୁ ନୀର ଗୋ ନ ଆଣି ପାରିଲା। ନା ଲୋ ନନୀ, ସେ ମଠିଆକେ ତୁମର ମାତା ବେଡ଼ସନ୍, ଯେନ୍ଟା କି ମୋର୍ ଶାଶୁ ବୁଢ଼ୀ। ମା ଯମୁନା ଘାଟକେ ପାଏନ୍ ନେଇ ଆସନ୍, ତୁମର ମା ବି ନେଇ ଆନି ପାରନ୍। ମନକେ ଦୁଃଖ କରି କରି ଫିରି ଆସନ୍। ଏହି ପରି ଗୋପୀମାନେ ସମସ୍ତେ ଫିରିଲେ। ଆଚ୍ଛା ରେ! ଏହି ପରି ଗୋପୀମାନେ ସମସ୍ତେ ଫିରିଲେ। ଦେଖି କରି ଯଶୋଦା ଯେ ମତେ ଆଜ୍ଞା କଲେ। ଯାହା ଥିସନ୍ ଗୋପୁରେ 16 ସହସ୍ର ଗୋପୀମାନେ, ସେ ମଠିଆକେ ବେଡ଼ସନ୍ ଆର୍ ଯାସନ୍ ଯମୁନା ଘାଟକେ ପାଏନ୍ ନେଇ। କାହାରଟା ବୁଡ଼ଲା ସୁରେ ଗଲି ଯାଉଛେ, କାହାରଟା ଖଡ଼କେ ନେଇ ଆଉଛେ ଗଲି ଯାଉଛେ, କାହାରଟା ବାଟକେ ନେଇ ଆଉଛେ ଗଲି ଯାଉଛେ। କେହେ ନେଇ ଆନି ପାରନ୍। ଯଶୋଦା ମାତା ସମସ୍ତଙ୍କୁ ଦେଖିଥିସନ୍। ସେନୁ ମତେ ଆଜ୍ଞା ଦେଇଛନ୍। କାଁ ବୋଇଲେ? କାଣା ବୋଲିଛନ୍ ଜାନିଛ? ରାଧିକାକୁ ବୋଇଲେ ଯେ ନୀର ଆଣ ଯାଇ। ରାଧିକାକୁ ବୋଇଲେ ଯେ ନୀର ଆଣ ଯାଇ। ଶୁଣି କରି ଉଠିଲେ ଗୋ ଭାନୁର ତନୟୀ। ସେନୁ ମତେ ଯଶୋଦା ମାତା ଆଜ୍ଞା ଦେଇଛନ୍। ହଁ। ତୁଇ ହେଲେ ଯା, ହଁ। ତୋର ଭଲ୍ ପାଏନ୍ ଆସଲେ ମୋର୍ ପୁଅର୍ ଜୀବନଟା ବାଞ୍ଚବା। ହଁ। ତୁଇ ହେଲେ ଯା ବଲିକିରି ଯେତେବେଲେ ହାଉସି କେଚିରେ ପିଟି ମାରି ହେଇକିରି କାନ୍ଦସନ୍, ତାକର୍ କାନ୍ଦିକେ ମୁଇଁ ସହି ନାଇଁ ପାରସି। କାଁ ହେଲା ଯେ ଅକାରଣେ ଜୀବନଟେ ନସକାନ ହେଇଯିବା ବଲସି। ହଁ। ଆର୍ ସେ ମଠିଆକେ ଧରିକିରି ମୁଇଁ ଯାଇଛେଁ ଯମୁନା ଘାଟକେ ପାଏନ୍ ନେଇ। ବାବୁ ବଲିଥିଲେ କାକା ନାକକେ ଜପିଥିଲ, ହଁ। ଆର୍ କେତେ ଥର ନା ଜପିଥିଲ, ଆର୍ ସେ ମଠିଆରେ ପାଏନ୍ ବୁଡ଼େଇକିରି ଆନିଛ ବୋଲଛନ୍। ଶୁଣୁଥ ବଲ। ହଁ। ଗୋବିନ୍ଦ ଗୋପାଳ ଗୋଟି ଗୋନାଥ ଦାମୋଦର। ଗୋବିନ୍ଦ ଗୋପାଳ ଗୋଟି ଗୋନାଥ ଦାମୋଦର। ଚାରି ନାମ ଜପି ମୁଇଁ ବାବୁ ଗୋ ବୁଡ଼ାଇଲି ନୀର। ନାଲୋ ନନୀ, ହଁ। କାକା ନାକେ ଜପିଥିଲ ବଲିଥିଲେ। ହଁ। ଗୋବିନ୍ଦ ଗୋପାଳ ନାଥ ଦାମୋଦର। ହଏଲା। ଇ ଚାରି ନାକେ ଜପଲି। ହଁ। ଆର୍ ସେହି ମଠିଆରେ ମୁଇଁ ପାଏନ୍ ବୁଡ଼େଇକିରି ଆନିଛେଁ। ହଏ। ନନୀ, ହଁ। ମୁଇଁ ଯେତେବେଲେ ପାଏନ୍ ବୁଡ଼େଇକିରି ଆନିକିରି ବାବୁକେ ଗୁଧେଇ ଦେଇଛେଁ, ହଁ। ବାବୁ ନବଜର ତେନେ ଯାଇ ଛାଡ଼ିଛେ। ହଏଲା। ବାବୁ ବଲିଛନ୍, କେନ୍ ପୁରାଣ ଥି ଥିଲା, କେତେ ପୁଷ୍ଟାରେ ଥିଲା ବଲିଛନ୍। ହଁ। ନନୀ, ହଁ। ଭବିଷ୍ୟ ପୁରାଣେ ବାବୁ ଗୋ 17 ପୃଷ୍ଠାରେ। ଭବିଷ୍ୟ ପୁରାଣେ ବାବୁ ଗୋ 17 ପୃଷ୍ଠାରେ। ଅଧମ ଏଠୁ ବାବୁ ଗୋ ଇ ପଦ ଯୁଡ଼ିଲେ। ନାଲୋ ନନୀ, ହଁ। ବାବୁ କାଏଁ ହେଲା ଯେ ନବଜର କରିଥିଲେ ଜାନିଛ? କାଁ ହେଲା ଯେ? ମା ଗୋପୁରେ ରାଧାକେ ଅସତୀଟା ବଲିକିରି ସମସ୍ତେ ଅପମାନ କରିଥିଲେ। ହଏ। ବାବୁ ଇ କଥାକେ ସହି ନାଇଁ ପାରସନ୍। କାଣା କେଲା ସହି? ମୋର୍ ରାଧାକେ ସମସ୍ତେ ଅପମାନ କରଛନ୍, ଅସତୀଟା ବଲସନ୍। ହଁ। ଆର୍ ବାବୁ ନିଜେ ତାକର୍ ମନୁ ନବଜର କରିଥିଲେ। ତାକର୍ ମନୁ। ତାକର୍ ମନୁ ଲୋ। ହଁ। ଗୋପୀମାନଙ୍କର ଗର୍ବକେ ଗଞ୍ଜନ କରବାର୍ ଲାଗି ତାକର୍ ମନୁ ନିଜେ ନବଜର କରିଥିଲେ। ହଏଲା। ମା, ମୁଇଁ ଅସତୀଟା ନାଇଁ ସେ କି କଲଙ୍କିଣୀଟା ନାଇଁ ସେ। ମୁଇଁ ସତୀଟା ବଲି ସେହି ମଠାରେ ବାବୁକେ ପାଏନ୍ ଆନିକିରି ଗୁଧେଇ ଦେଇଛେ, ବାବୁ ନବଜର ତେନେ। ହଏ। ଭବିଷ୍ୟ ପୁରାଣରେ ଅଛେ, 17 ପୃଷ୍ଠାରେ ଅଛେ, ଦେଖିଯିବ ଯେ ପାଏବ, ଯଦି ନାଇଁ ପାଏବ ବଲେ ଆମର ୱାଠୁ ଗୁରୁନିକେ ଛୋକର ମାଲକେ ଯିବ ଯେ ଆନବ ବଲ। ଇମା ଶୁଣି ରାଧିକା ହୋଇଲେ ମୌନ। ମଦନ ରତେ ନନ୍ଦ ନନ୍ଦନ। ଏ ଫିଟିଲା ଖଞ୍ଜ ଗଳି ସହିତେ ଶ୍ୟାମ ଭିତରକୁ। ଚୋରାଇ ବଲି ବେଲି ବୁଝ ତଲି ନାରାୟଣ ସେ ନାରାୟଣ। ପଲଙ୍କ ପରେ ବସିଲେ ନାରାୟଣ।